ହ୍ୟାଲୋ ଫ୍ରେଣ୍ଡ, ନମସ୍କାର, ଗୁଡ୍ ମର୍ଣ୍ଣିଂ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ, ଆଉ ଆମେ ବି ସମସ୍ତେ ଭଲରେ ଅଛୁଁ। ଆଉ ଇଟା ସକାଲୁ ସକାଲୁ ରେଡ଼ି ହେଇଗନୁନ। ଇପ୍ସା ଆଉ ଇଟା ତାର୍ ବାପା ରେଡ଼ି ନି ହେବାର୍ ତାଲି ମୁଇଁ ଅଚିତ୍ ରେଡ଼ି ହେଇଗନୁନ ଅହମ୍ମଦାବାଦ ଯିବାର୍ ଲାଗି। ଇଟା ସକାଲ 9 ବାଜିଛେ। ଆଉ 10-15 ମିନିଟ୍ ଲାଗ୍ବା ବାହାରିବାର୍ ଲାଗି। ଇନୁ ପଡୁଛେ, ରାଜକୋଟନୁ ପଡୁଛେ ଅହମ୍ମଦାବାଦକେ 214 କିଲୋମିଟର, ବେଲେ 4 ଘଣ୍ଟା ଲାଗ୍ବା, 4 ଘଣ୍ଟା ଲାଗ୍ସି। ଆରୁ ଛୁଆମାନଙ୍କର୍ ଲାଗି କେନେ ଅଟକା ଅଟକି କଲେ, ଖାନା ପିନା କଲେ ଆର୍ ବି ଡେରି ହେଇଯାଏସି। ଏଥିର୍ ଲାଗି ସକାଲୁ ସକାଲୁ ବାହାରୁ ବୋଲିଥିନୁ, ତଥାପି ବାହାରୁ ବାହାରୁକେ 9 ବାଜିଗଲା। ଆଉ 9:30 ହେବା, ଇହାଦେ 9 ବାଜିଛେ। ତାପରେ ସମସ୍ତେ ରେଡ଼ି ହେଇକି ଯାଉନ୍ ଯାଉନ୍କେ 9:30 ହେଇଯିବା। ତ ଆମେ ଅହମ୍ମଦାବାଦ କାହେଁ ଲାଗି ଯାଉଛୁ ବୋଲି ଭାବୁଥିବେ। ବୁଲି ଯାଉଛୁଁ, 2 ଦିନ ଛୁଟି ଅଛେ ବୋଲେ ବୁଲବାର୍ ଲାଗି ଏଟା ଯାଉଛୁଁ, ଟିକେ ବୁଲି ବୁଲା କରି ଆସ୍ମୁ। ଆଉ ବାହାରେ ଥଣ୍ଡା ଲାଗୁଥିବା କି ନି ଯେ, ଘର୍ ଭିତରେ ତ ଥଣ୍ଡା ନାଇଁ ଲାଗ୍ବା। 2 ଦିନ ବହୁତ ଥଣ୍ଡା ଲାଗୁଥିଲା, ତାପରେ ଏଇଟା ଥଣ୍ଡା କମ୍ ହେଇଗଲା ଫେର୍। ଆଉ ଏଇଟା ବାହାରେ କେନ୍ତା ଥଣ୍ଡା ଲାଗ୍ବା କେଜାନି, ମୁଇଁ ବି ସ୍ୱେଟର ନାଇଁ ପିନ୍ଧବା, ଯଦି ଥଣ୍ଡା ଲାଗ୍ବା ବୋଲେ ସ୍ୱେଟର ବି ପିନ୍ଧମି। ଆଉ ଚାଲୁନ୍ ଯିମା ଅହମ୍ମଦାବାଦ। गाड़ी कहाँ है? ହଁ ରେ। ତମର ବି ସୋର୍ ନାଇନ, ଗାଡ଼ି କେନେ ରଖିଛ ଯେ? ଏ ବେଟା, କେନ୍ ଯାଓଗେ? ଭଲ୍ ଦିଶୁଛି, ଭଲ୍ ଦିଶୁଛି। ସ୍ୱେଟର ପିନ୍ଧ ନା। ସବେ ସ୍ୱେଟର ପିନ୍ଧିଛେ, ମୋର୍ ସ୍ୱେଟର ନାଇଁ। ଏଥିର୍ ଲାଗି ମୁଇଁ ନାଇଁ ପିନ୍ଧବା। ସ୍ୱେଟର ସେ କାଣା ଧରିଛ? ଏଇଟା ଟାଇଟ୍ ହେଇଯାଉଛି। ଟାଇଟ୍ ହେଲେ। ମୋଟା ହେଇଗଲି ନା, ଏଥିର୍ ଲାଗି ଟାଇଟ୍ ହେଇଯାଉଛି। ପିନ୍ଧ ଦିଅ, ବଟନ୍ ନାଇଁ ଦବ ନା। ମୁଇଁ ହେଲେ ପଛଆଡୁ ଟିକେ କାଟିଦେମି କେ। ଫିଟିଂ ଆସିଯିବା, ପଛଆଡୁ କାଟିଦେଲେ। ଭିଟାମିନ୍ D ଭରୁଛେ ମୁଇଁ। ଅଭାବ ହେଇଯାଇଛେ ଭିଟାମିନ୍ D ର। ଆମର୍ ଘରେ କେନ୍ ଆଡୁ ଖରା ନି। ହେଁ? ହଁ, ଇ ପାଖେ ତଲକେ ଆସଲେ ହଉଛେ। ଇନ ଥରେ ଥରେ ଆସିଲେ, ହଁ, ହଉ। ତମେ ଅଫିସ ଯାଏସ 10 ବଜେ, ଇନକେ ଆସିକି ଠିଆ ଟିକେ କଲେ ହେବା। ସେଙ୍ଗା ହେବ, ଠିକ୍ ଠିଆ। पकड़ लो पैसे। फुटबॉल लेके आए। पापा को फुटबॉल बना दिए ଅଛି। ये देखो, वो कुत्ता कैसे आराम से सोया है। कुत्ता भाई साहब। कुत्ता भाई साहब। कुत्ता भाई साहब। हाँ, तू कुत्ता की फैमिली से आया है क्या? हाँ? भाई साहब बोल रहा है। बोल गया। हमारे यहाँ जा जाए। हैं? तुम्हारा रिश्तेदार है? रिश्तेदार नहीं है, तेरे हो ये साइड। तेरे, मेरे साइड का रिश्तेदार? हाँ। मेरे सर के ऊपर कुछ गिरा क्या? नहीं, कुछ नहीं गिरा। पानी गिरा होगा। नहीं, नहीं गिरा क्या? देखो। नहीं गिरा है। अरे देखो ना अच्छे से। अच्छे से देखिए। पोटी गिरा है, देखो, पीछे मोड़। कबूतर, कबूतर। नहीं, नहीं, नहीं गिरा है। ଆଉ ଏଇଟା କାର୍‌କେ ଟିକେ ପୁଛେ ପୁଛା କରଉଥିଲେ ଆଉ ପାଏନ୍ ଭରେ କରୁଥିଲେ। ତ ଆମେ ଏଇଟା ଖରାନେ, ଖରା ଟିକେ ତାପୁଥିନୁ, ଟିକେ ଟିକେ ଥଣ୍ଡା ଲାଗୁଥିଲା, ବେଶୀ ତ ଥଣ୍ଡା ନାଇଁ ଲାଗ୍ବା, ଇଥିର୍ଲାଗି ଖରାନେ ଏଇଟା ଠିଆ ଉଠିଥିନୁ ଆଉ କଥାବାର୍ତ୍ତା ଏନ୍ତା ହଉଥିନୁ, ମଜା ମଜା କଥା ଅଚିତ୍ କହୁଥିଲା। ଆଉ ଇନେ ଜଣେ ଅଛନ୍ ଏଇଟା କାର୍ କୁରି ଧୁଇବାର୍ ଲାଗି, ପୁଛବାର୍ ଲାଗି, କାର୍‌ନେ ପାଏନ୍ ପୁନି ଭରି ଦେବାର୍ ଲାଗି, ଯେ ତାକେ ଏଇଟା ଆମର୍ କାର୍ ଆଜି ନି ପୁଛା ହେଇଥିତାଲି। ତ ସବୁଦିନ ଏଇଟା ପୁଛାପୁଛି କରିଦେସି ସମସ୍ତଙ୍କର୍ କାର୍। ତ ଆମର୍ କାର୍ ନି ପୁଛା ହେଇଥିତାଲି ଯେ ଏଇଟା ଟିକେ ଆଗୁ ପୁଛି ଦେ, ଆମେ ଯିମୁ ବୋଲି କହି କହେଲାକେ ପୁଛି ପୁଛା ଦେଲା, ପାଏନ୍ ପୁନି ଭରି ଦେଲା। ଆଉ ଆମେ ବାହାରି କରି ଯିମୁ। ଆଉ ଅଚିତ୍ ସାଙ୍ଗେ ଏଇଟା କଥା ହଉଥିନି, କୁକୁରକେ ଗୁଟେ ଦେଖେଇଦେନି, ଆଉ ହାରେ ଦେଖ, ଅଚି କୁକୁର କେତେ ଆରାମରେ ଶୁଇଛେ ବୋଲିକରି କହେନି ଯେ ଏଇଟା ଦେଖଲା ଆରୁ ଭାଇ ସାହେବ, ଭାଇ ସାହେବ ବୋଲିକେ କହୁଥିଲା ଯେ, ତୋର୍ ରିଶ୍ତେଦାର କେ ଭାଇ ସାହେବ ବୋଲୁଛୁ ଯେ ବୋଲିକେ କହେନି ଯେ, मम्मी के तरफ से रिश्तेदार ବୋଲିକେ କହୁଥିଲା ଯେ। ମୁଇଁ କହେନି, ତୋର୍ ବାପା ରିଶ୍ତେଦାର ନାଇଁ ସେ କେଁ ବୋଇଲାକେ, ନାଇଁ, ମମି ଆଡ଼ୁ ରିଶ୍ତେଦାର ହେବା ବୋଲିକେ କହୁଥିଲା, ମଜାକ କରୁଥିଲା। ସେ ବି ଏବେ ବହୁତ ମଜାକ ମଜାକ କଥା ମାନେ କହେସି। ଆଉ ଏଇଟା ରାସ୍ତାନେ ଅଟକୁନୁ, ତାପରେ ଏଇଟା ଖାନା, ବୋଇଲେ ନାସ୍ତା ପତର କରୁଛୁଁ। ଲେଟ୍ ବି ହେଇଯାଇଥିଲାନ, ନାସ୍ତାର ଟାଇମ୍ ବି ଯାଇଥିଲାନ, ଖାନାର ଟାଇମ୍ ନାଇଁ ଆସିଥିଲେ, ହେଥିର୍ ଲାଗି ନାସ୍ତା ପତର କରି କରି ବାହାରୁଛୁଁ। ଆଉ ଏଇଟା ଆମେ ଅହମ୍ମଦାବାଦରେ ପହଞ୍ଚି ଗଲୁ ନା। ହୋଟେଲକେ ନାଇଁ ଯିବା ଥିଲେ ଇହାଦେ ଯାଉଛୁଁ। ଆଉ ଆଜି ହଉଛି 13 ତାରିଖ, କାଲି 14 ତାରିଖ, କାଲି ସଂକ୍ରାନ୍ତି, କାଲି କାଇଟ୍ ଫେଷ୍ଟିଭାଲ ବି ଇନେ ଉତ୍ତରାୟଣ ବୋଲସନ୍, କାଲି ହେବା। ଏଇଟା ଦେଖୁନ୍, ମୋଟର ସାଇକେଲ ମାନଙ୍କର ଆଗେ ଗୁଟେ ଗୁଟେ ତାର ବାଗିରଟା କରିଛନ୍, ଦେଖେଇଦେମି। At the roundabout, continue straight to stay on Netaji Road. ଦେଖୁନ୍, ଏନ୍ତା ସବୁଥିରେ ମୋଟର ସାଇକେଲ, ସ୍କୁଟି ମାନକେ ଏନ୍ତା ତାର ବାଗିରଟା କରିଛନ୍। ସେ କାଇଟ୍ର ରସି ଲାଗିଯିବା ବୋଲି। ଏଇଟା କାଁ ବୋଲସନ୍ ଇପ୍ସା, କାଁ ବୋଲସନ୍, କାଁ ବୋଲସନ୍ ଇପ୍ସା ସେ ରସିକେ? ମାଞ୍ଝା, ମାଝା ବୋଲସନ୍ ବୋଲି, ମାଝା ଲାଗିଯିବା ବୋଲିକରି ଏନ୍ତା କରସନ୍। ଆର୍ ଯେନେ ଦେଖୁନ୍, ଭୁଜା ଲଡୁ, ରାଇସ୍ ଲଡୁ, ଗୁଡ଼ର ସବୁ ଲଡୁ ମାନେ ରଖା ହେଇଛେ ସବୁ ଜାଗାରେ। ତାପରେ ଏଇଟା ଆମେ ହୋଟେଲ ନେ ପହଞ୍ଚି ଗନୁ। ହୋଟେଲ ତ ଆଗରୁ ବୁକିଂ କରିଦେଇଥିଲେ, ଆଉ ଏନେ ପହଞ୍ଚି ଗନୁ। ଆଉ ଇ ମାନେ ଆଧାର କାର୍ଡ କୁଡ଼ି କାଣା ଦେଖାବାର ଥିଲା, ଦେଖଉଥିଲେ। ତାପରେ ରୁମ୍ କେ ଯିମୁ, ଆଉ ଆମେ ରାତି ରହିମୁ ନା, ତାର ଆର ଦିନ ସକାଲେ ତ ପଲାମୁ। ଆଉ ଇନ କେ 12 ବଜେରୁ 12 ବଜେ ତକ୍ କେ ଥିସି, 12 ବଜେ ପରେ ଚେକ୍ ଆଉଟ୍ କରବାର୍ କେ ପଡ଼େସି। ତ ଆମେ 12 ବଜେ ପହଞ୍ଚିଥିଲେ ବି ଆରାମସେ ରହି ପାଇଥିତୁ, ହେଲେ ସକାଲୁ ଶୀତ୍ କରୁଥିଲା ବେଲେ ସକାଲୁ ବାହାରି ନି ହେଲା, ଆମେ ଲେଟ୍ କେ ବାହାରୁନୁ, ହେଥିର୍ ଲାଗି ଆମେ ପହଞ୍ଚୁନୁ 4 କି 4:30 ଏନ୍ତା ହେଇଥିବା। ନି ହେଲେ ଜଲ୍ଦି ବାହାରି ଥିତୁ ଆରୁ 12 ବଜେ ଆଡ଼େ ପହଞ୍ଚି ଥିତୁ ବେଲେ ଆରାମସେ 12ରୁ ତାର ଆର ଦିନ 12 ତକ୍ କେ ଆରାମସେ ରହିଥିତୁ, ବୁଲବାର୍ ଲାଗି ବି ବେଶୀ ଟାଇମ୍ ମିଲଥିତା। ଆଉ ଏଇଟା ଆମେ ପହଞ୍ଚି ଗନୁ ହୋଟେଲରେ, ଆଉ ରୁମ୍ରେ ଇହାଦେ ଚାହା ଚୁହି ପିଉଛୁଁ। ଆମେ କେତେ 4:30 ବଜେ ପହଞ୍ଚି ଗନୁ, ଆଉ ଇହାଦେ ଚାହା ଚୁହି ମଗାଲେ, ଚାହା ଚୁହି ପିଉଛୁଁ। ଆଉ ଆଜି କେନକେ ବି ବୁଲି ନି ବାହାରୁନା, ଆଜି ଖାଲି ରେଷ୍ଟ ନେମୁ, ଆଉ କାଲି ହିଁ ସକାଲୁ ବୁଲି ବାହାରମୁ। ଆଉ କାଲି କାଇଟି ଫେଷ୍ଟିଭାଲ ବି ଉତ୍ତରାୟଣ, ଇଆଡ଼େ ଉତ୍ତରାୟଣ ବୋଲସନ୍, ତ ବୁଲବାର୍ ଲାଗି ବି ଭଲ୍ ଲାଗ୍ବା, ଇଥିର୍ ଲାଗି କାଲି ବୁଲମୁ। ଆଉ କାଲି କେତେ 4-5, ଏନ୍ତା 4-5 ବଜେ ଆଡ଼େ ବାହାରି କରି ଘରକେ ଯିମୁ। ଆରେ ଛୁଆମାନେ ଚାହା ପିଉଛନ୍, ମୁଇଁ ନି ପିଇବା ତେଲେ, ମୁଇଁ ବି ପିଇମି। ପିଅ ଚା ତୁମେ। ଏଇଟା ଚାହା ଚୁଇ ପିଇ ସାରଲେ ତଲକେ ଟିକେ ଯିମୁ, ଅଚିତ୍ ଖେଲମି ବୋଲଛେ, ଏଥିର୍ ଲାଗି ତଲକେ ଟିକେ ବି ଯିମୁ। ତାପରେ ଏଇଟା ମୁଇଁ ଚାହା ଚୁଇ ପିଇନି ଆର୍ ଟିକେ ସବେ ରେଷ୍ଟ ନେନୁ ଆରୁ ବାହାରି କରି ଗନୁ ତଲକେ। ଅଚିତ୍ ଖେଲମି ବୋଲଲା ତ ତଲକେ ଗନୁ ସାଢ଼େ ଛଅ ବଜେ ଆଡ଼େ। ସନ୍ଧ୍ୟା ତ ନାଇଁ ହେଇଥିଲେ, ସନ୍ଧ୍ୟା ହେବାର୍ କେ ହଉଥିଲା। ଆଉ ଗନୁ ହେଲେ ଇ ହୋଟେଲରେ, ସବୁ ହୋଟେଲ ମାନକେ ଥିସି ଖେଲବାର୍ ଲାଗି ଏରିଆ ଟିକେ ଛାଡ଼ି ଦେଇଥିସନ୍, ବାକି ଇ ହୋଟେଲ ନେ ଖେଲବାର୍ ଲାଗି ନାଇଁ ଥେଇ, ତ ଆମେ କେନକେ ଗୁଟେ ବୁଲି ଯାଏସୁଁ ବୋଲି ଭାବନୁ। ଆଉ ଅହମ୍ମଦାବାଦରେ ଇଟା ସଂକ୍ରାନ୍ତି ଚାଲୁଛେ, କାଇଟ୍ ଫେଷ୍ଟିଭାଲ ଚାଲୁଛେ, ତ ଇଥିର୍ ଲାଗି ଫ୍ଲାୱାର ଶୋ ଥିଲା, ତ ବହୁତ ବଢ଼ିଆ ବଢ଼ିଆ ଫୁଲ୍ ମାନେ ଭେରାଇଟି ଭେରାଇଟି ଥିଲା, ତ ଦେଖି ଗନୁ। ଆଉ ଗୁଟେ ବ୍ଲଗ୍ ନେ ଦେମି, ଆଉ ଇ ବ୍ଲଗ୍ ଏଇନା ଏଣ୍ଡ କରୁଛେ, ନୂଆ ବ୍ଲଗ୍।